ହେଲୋ ସାଙ୍ଗମାନେ, ଜୁହାର୍, ଜୟ ମା ସମଲେଇ, ଜୟ ଜଙ୍ଘା। କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ସେ ଥିବ। ମୁଇଁ ବି ଭଲ୍ ଅଛେଁ। ତ ଦେଖି ପାରୁଥିବ, ଇଟା ମୁଇଁ ଯାଉଛେଁ ଆମର୍ ଧାନ୍ କାଟି। ଏକ୍ଚୁଆଲି ଆମର୍ ନିହାସରେ, ତ ହେଥିର୍ ଲାଗି। ତ ଦେଖ, ଇଟା ମୋର୍ ମାମା ଘର ନା ଦେମୁଲ୍ ଏ। କେତେ ସୁନ୍ଦର୍ ଗେଟ୍ ଅଛେ ଦେଖ। ଆଉ ଇ ବାଟେ ଯିସନ୍ ଆମର୍ ଖେତ୍, ତ ମୁଇଁ ଯାଉଥିଲି ଏକ୍ଲା। ଏକ୍ଚୁଆଲି ମୋର୍ ମା ରାନ୍ଧସି ତ ବେଲେ, ଏନ୍ତି ସ୍କୁଲନେ ରନ୍ଧନି ଏ ବେଲେ ଆଉ କିଏ କାଟ୍ବା ବେଲେ ମୁଇଁ ଯାଉଥିଲି। ଆଉ ଆମର୍ ଗାଁ ଭାଗି ଥିନୁ ମୋର୍ ଦାଦା ଗୁଟେ ଖରାପ୍ ହେଇଯାଇଥିଲେ ବେଲେ ସବକରି ଧାନ୍ ସରିଯାଇଥିଲା ନ, ଆମର୍ ଏକ୍ଲାର୍ ଥିଲା ବେଲେ ମୁଇଁ ଇଟା ଯାଉଛେଁ, ଯା ତୁଇ ହେଲେ ଦାଉଥିବୁ, ମୁଇଁ ଛୁଟି ହେଲେ ଯିବି କହେଲା ଆଉ। ଆଉ ଦେଖ, ଇଟା ଆମର୍ ଆମ୍ବୁରେ ଏ, ଯାଉଛେଁ ମୁଇଁ ଏକ୍ଲା। ଦେଖି ପାରୁଥିବ, ଇଟା ଦେମୁର ବ୍ୟାକ୍ ସାଇଡ୍ ଏ କହ ତ ଏରିଆ ଏ, ଗଛ୍ ଗରା ଅଛେ ସବୁ, ଆଉ ଭଗବାନ୍ ଅଛନ୍ ଯେ ନି ଦିଖ୍ଲା ବୋଧେ। ଆଉ ମନ୍ଦିରଟା ବି ଅଛେ ଯେ ଭିତ୍ରେ ନି ଢୁକି ଘୁରି ଦେଇଥିଲେ। ଆଉ ଇଟା ଆମର୍ ଆମ୍ବୁରେ ଏ ଦେଖ, ଆମ୍ ଫଲସି କିରା ଦି ସବୁ ଦି ଗଛ୍ ଅଛେ। ଆଉ ଇଟା ଦେଖ, ପହଞ୍ଚି ଗଲି ଆମର୍ ଖେତ୍ ବେଲେ ନା ବଲଦ୍ ଗୁଟେ ଥିଲା, ତାକେ ଖେଦୁଥିଲି। ଏକ୍ଚୁଆଲି ନା ତାକର୍ କାମ୍ ସରିଗଲେ ସରିଗଲା, ଗାଁ ଲୋକ ଜାନିଛ, ଛାଡ଼ି ଦଉଛନ୍, ବଲଦ୍ ଗୁରାକେ ଛାଡ଼ି ଦେଇସନ୍, ସବୁ ଖାଇ ଦେଇସନ୍। ଆମର୍ ଧାନ୍ କେନ୍ତା ବିତ୍କିଛେ ଦେଖ, ମୁଇଁ ଏକ୍ଲା ଏତ୍କି ଦେଇଥିଲି, ହେତି ଅଛେ। ସାର୍ସୁଁ କହ, ମୁଇଁ ଅଧା ଦାଇ ଦେସି, ଆଉ ମୋର୍ ବାପା ଯିସି। ଆଉ ଦେଖ, କାହାରି ନିନ ପାଖେ, ଆମର୍ଟା ଖାଲି ଅଛେ ବେଲେ ନି ଦାଏବ ବେଲେ କେନ୍ତା ହେବା କହ? ଇଦି ଚଢ଼େଇଗୁରା ନା ଇଏ କରିଦେଇଥିସନ୍ ଯେ ପୁରା ସବୁ ବିଛି ଯାଇସି ପୁରା। ସେ ବୁନ୍ଧୁ ଦାଏବ ହେଲେ ଯେ ଦାଇ ହେସି, ନାଇଁ ତ ଦାଇ ହିଁ ନି ହଉଥିଲା। ମହା କଚକଚରେ ସାର୍ଲୁ ୟାର୍ ଧାନ୍ ଦାଇ, କାଏଁ କହେବ କହ? ହେଟା ମୁଇଁ କାଏଁ କାଣା କହୁଥିଲି ନ। ଆଉ ଦେଖ, ଇଟା ମତେ କେନ୍ତା ଦିଖୁଛେଁ ଯେ ପୁରା। ଇଟା ଷ୍ଟାର୍ଟ କରବି କହ ତ, ଏଖେନ୍ ଦାଏବାର୍ ନି କରିଥିଲି ନ ବେଲେ ଭାବ୍ଲି ଟିକେ ଦେଖେଇ ଦେସି ଏତ୍କି ଅଛେ କହିକିନା। ଆଉ ଦେଖ, ଫୋନ୍କେ ହେନେ ମଢ଼େଇ କରି କେନ୍ତା ଦାଉଛେଁ ଯେ। କାଏଁ କରବ, ନି ଜାନେ ନା ପହିଲ୍ ପହିଲେ। ଆଉ ମୁଇଁ କାହାରି ନି ବି ଦାଇକି ଯାଏ, ଆମର୍ ଥିଲା ବେଲେ ମୋର୍ ମା ଯା ଯେନ୍ତା ଜାନ୍ବୁ ହେନ୍ତା ଦାଏବୁ କହେଲା ବେଲେ ଯାଇଥିଲି। ଏକ୍ଚୁଆଲି ନା ଧାନ୍ ଦାଇ ଆଏସି ହେଲା, ବାକି ସେ କରପା ମଢ଼ାସନ୍ କିନି ହେଟା ନି ଆସେ। ବେଲେ କାଏଁ କରବ, ବେଲେ ଘରଟା ତ ଯେନ୍ତା ହେଲେ ବି ଚଲବା ନା, ବେଲେ ଯାଇଥିଲି। ଇଟା ଦେଖ, ଆଉ ପଛେ ଇଟା ମୋର୍ ବାପା ଗଲା ଆଉ ଦାଇ ଲାଗୁଥିଲା, ଏତେ ସାର୍ଲି ବେଲେ ଭଲେ ତ ଗଲା, ହେଦିନ ଗଲା ବେଲେ ସାର୍ଲି, ନା ତ ମୁଇଁ ଏକ୍ଲା ଆଉ କେନେ ସାରିଥିତି, ମୋର୍ ମା ତ 2 ବଜ୍ ପରେ ଯିସିତା ନା। ଆଉ ଦେଖ, ମୁଇଁ କେନ୍ତା ଦାଉଛେଁ ଧାନ୍ ଯେ। ତ ଦେଖ, ଥରେ ଥରେ ଫୋନ୍ ଦି ଦେଖିକରି ବି ଦାଏସି କହ, ଫୋନ୍ଟା ନି ପଡ଼ି ଦେଇ ତ କହେ। ମୁଇଁ କରପା ଉପରେ ମଢ଼େଇଥିଲି ନା ଫୋନ୍ଟା ବେଲେ ହେଥିର୍ ଲାଗି। ଆଉ ହେଦିନ ଖରା ତ ଏନ୍ତା ଦଉଥିଲା ଯେ ନି କହନ, ଯେନ୍ ବତରେ ଝାଲ୍ ବାହାରୁଥିଲା ଯେ କାଏଁ କରବ, ଯେନ୍ତା ବି ସାରବାର୍ ଥିସି ବେଲେ ଦାଇକ୍ ତ ଲାଗ୍ବା ନା, ଆଉ କାଏଁ କରବ କହ। ଆଉ ଦେଖ, ଇଟା ପୁରା ସାରିଦେଲୁଁ ଫାଇନାଲି ମିଶିକରି ଦୁଇ ଜଣ। ଆଉ ଟିକେ ଥିଲା, ମାନେ ପାଏର୍ତରାର ଏଟା ଦାବନେ ଦାଇ ଦଉଥିଲା କହ ତ। ଆଉ ଇଟା ଦେଖ, ଆଉ ସାରିଦେଲି, ଆଉ କେନ୍ତା ଗହଦି ଥିଲା ଦେଖ, ଆଉ କେନ୍ତା ଥକା ଲାଗୁଥିଲା ଯେ। ଆଉ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ, ସେୟାର କରବ। ଭେଟ୍ ପଡ଼୍ମା ଆଉ ଗୁଟେ।